କେ। ଦେଖ କରି ଚାଲି ନି ପାରୁ କେବେ? କାଣା କହୁଛୁ ବୋ ମକେ? କାଣା କହୁଛୁ? କଣା ବୋଲୁଛେ। ସମ୍ବଲପୁରୀ ଶାଢ଼ୀ କେ ଆନିକରି ଧୋତି ବାନ୍ଧି କରି ବୁଲୁଛୁ ନେ ବେ। କାଣା ସମ୍ବଲପୁରୀ ଶାଢ଼ୀ ବୋଲଛୁ ବୋ? ବ୍ରାଣ୍ଡ ଲୁଙ୍ଗି 300 ଟଙ୍କା ଦେଇ କରି ଆନିଛେଁ, ସେ ଜାନଛୁ କାଁ? ଯା ବେ, କେନ୍ ବୁଢ଼ୀ ଟାକେ ବେଚି ଆନଲା ଆରୁ ଇଲୋ ବ୍ରାଣ୍ଡେଡ ବୋଲସି। ମୋର୍ ଖାତା କେ ତୁଇ କାଏ ମୋଲ୍ କଲୁ କହ? ଏବେ କେନ୍ତା କଲେଜ ଯିବି? ମୋର୍ ଟଙ୍ଗିଆ କେ ଧୋତ୍ର କରିଦିଛୁ ତୁଇ। ଟଙ୍ଗିଆ। ତୋର୍ ଆଖ ନାଇଁ ଥି କାଁ? ତୋର୍ ଆଖ ଥିଲା କି ନି ବେ? ମୋର୍ ଆଖ ତ ଥିଲା। ଟଙ୍ଗିଆ ଡେଢ଼ ସମ୍ବଲପୁରୀ ଶାଢ଼ୀ, ତୁଇ ମୋର୍ ସଙ୍ଗେ ଲାଗବୁ ନେ ବେ। କାଣା ସମ୍ବଲପୁରୀ ଶାଢ଼ୀ ବୋଲଛୁ ରେ? ତୁଇ ମୋର୍ ସଙ୍ଗେ ଲାଗବୁ। ପିଲାକେ ରଖ ରଖେ ଦେବି। ଇ ରଖ ରଖ ସୁନା। କାଣା ହୋ, ଦେବି ଦେଖ। ଏଇ। କାଣା ରେ? ଏ, ମୋର୍ ଲୁଙ୍ଗି ଖୁଲି ଯାଉଛେ ବଲି କରି। ମୋର୍ କଲର ଛାନ। କାଣା କଲର ବୋ? ଦେଖ। ପିଲା ମୋର୍ ଲୁଙ୍ଗି କେ ଖୁଲି ଦେଲା, ହଁ। କାଣା, କାଣା ଭୁଲ କରୁଛ? ହାଁ? ପିଲା କଲେଜ ପଢୁଛେ, ଗୁଟି ଧାନ ଏନ୍ତା କୁଟି ଦେଇଛେ ଆର୍ ସେ ଗୋଟେ ମୋର୍ ସାଙ୍ଗେ ଲାଗୁଛେ। ମୋର୍ ଏନ୍ତି ଅଛି, ତୁଇ ଜାନଛୁ, ମୋର୍ ଏନ୍ତି ଅଛି। ଦେଖ। ତୋର୍ ହାଡ଼ କେ ଦେଖିଛେ ନା, ବୁଝଛୁ ବାଡ଼େ। ଦେଖୁଛୁ ତ? ହାଁ? ତୋର୍ ଟଙ୍ଗିଆ ଡେଢ଼ ଦେବା, ତୋର୍ ଟଙ୍ଗିଆ ଡେଢ଼ ବି ଜାନୁ, ତୋ ମୋର୍ ଟଙ୍ଗିଆ କେ ହିଟି ପରେଛୁ, ଚାଲି ବେଲେ ଏବେ ଫିକି ଦେବି, ଫିକିବି କେଁ ବାଟେ? ଏଇ! ଏଇ! କାଣା ବୋ, ଟଙ୍ଗିଆ କେ ତୁଇ ବି ଫିକି। ତୁଇ ମୋକେ ପେଲୁ। ତୁଇ ମୋକେ ପେଲୁ। ମୋର୍ ସଙ୍ଗେ ମାର୍ ଲାଗୁଛେ। ଆର୍ ଦିନେ ମୋର୍ ସଙ୍ଗେ ନି ଲାଗବୁ ହେଲା। ଜାନିଥିବୁ କି କଲେଜ ପିଲା କେନ୍ତା ବୋଲି। କାଣା ଭାବୁଛୁ କା ତୁଇ, ଆଁ? ଗାଁର ପିଲା ବୋଲିକରି ଛାଡ଼ି ଦଉଛେଁ। ଟଙ୍ଗିଆ ନ କୁଟି ଦେତି ପିଲା କେ ଆର୍ ରାସ୍ତା ତରନ ଫିକି ଦେତି। ହଁ କରୁଛୁ କି ଗା? ୟା ବାବୁ। ପେଟଟା କୁଟି ପକାଲା, ଦୁଖୁଛେ ସେ। ପେଟଟା ଗାଁର ପିଲା ବୋଲିକରି ଛାଡ଼ିଦେଲି। ହେଲେ ଟଙ୍ଗିଆ ନ କୁଟି କରି ଫିକି ଦେଇଥିତି ରାସ୍ତା ନ। ଛାଡ଼, ଆର୍ କାଁ କରାଯିବା? କେବେ ଦେଖିଲେ କୁଟି ଏକା ଦେବି ନା। ଓଇ ମା। ଦେସି ମୋର୍ ଡ୍ୟୁଟି ଟିକେ ଦେଇଥିତା। ଡିଷ୍ଟର୍ବ କରିଦେଲା ବୋ। ଆଜ୍ଞା। ଓ ଆଜ୍ଞା। ହଁ, ବେଲ୍ କରାଲୁ କା? ହଏ। ହଁ, ଠିକ୍ ଅଛି। ଇ ଚିରବାର ଥିଲା କାଁ କାଟା ମାନେ କାଁ? କାଁ ଚିରି? କାଟ ବୋ, କାଟ, କାଟ। କାଟ ଚିରବୁ। ହଏ, କା କାମ ଅଛି ହେଲେ କୁହନ୍ ଜଲଦି ଟିକେ। ମୁଇଁ ଟିକେ ସ୍କୁଲ ଟିକେ ଯାଉଛେଁ। ଆମର ସ୍କୁଲ ଟିକେ ଯାଉଛେଁ, ଆଇବି ନା। ଯେ, ଶୁଣନ୍ତୁ। ହଁ। ଗୋବର କେତେ ଅଛି ଫିକି ଦେବୁ, ଗୋବର କେତେ, କେତେ? ଗୋବର ତ ଦୁଇ ତିନି ଛେକନା ଅଛି, ବେଶୀ ନାଇଁ। ହଁ, ଠିକ୍ ଅଛି, ଫିକି ଦେବି। ଆର୍ ଓଇ କାଠ ଗୋଟେ କେତେ କରା ଅଛି ଚିରି ଦେବୁ, ହେଲା? ହଁ, ଠିକ୍ ଅଛି ଯେ, ଇ ଗୋବର କେନ ଫିକବି? ଗୋବର ଫିକି ଦେବୁ, କେନ୍ ତରାନ ଫିକି ଦେବୁ ନା? ଜାଗା ଭଲଟା ଦେଖାଲେ ତ ଫିକବି ଆଜ୍ଞା, ତମେ ବି। ଫିକି ଦେବୁ, କେନେ କେନେ, ମୋର ଅର୍ଜେଣ୍ଟ କାମ ଅଛି, ଟିକେ ଯାଇଥିଲି। କୁହନୁ, କେନ ଫିକି ଦେବି କେଁ? କେ ହୁରାହୁରି କଲେ ମକେ ଇଟା। ତୋର ବାର ଗୋଟେ ଫିକବୁ। ଆମ ବୁଆ ଖେତ୍ ଯାଇଛେ ବୋ। ଝାର ଘିଚି ଯାଇଛେ। ସେ ମୋର ମୁଣ୍ଡେ ଫିକବୁ ତାହେଲେ, ମୋର ମୁଣ୍ଡେ। ହଁ, ଠିକ୍ ଅଛେ, ଆନିକି ନାଇଁ। ଗୋବର ହେ ତରାନ ଫିକି ଦେବୁ ନା, ଠିକ୍ ହେଲା? ହଁ, ହଁ। ଠିକ୍। ତମେ ତ ମୋର ମୁଣ୍ଡେ ଫିକବ ଲାଗେ। ହଁ, ଠିକ୍, ଆରୁ କାଠ ଚିରି ଦେବୁ, ହଁ? ହଁ, ଠିକ୍ ଅଛେ ତନେ। ହଁ, ଠିକ୍ ଅଛେ, ଜୁହାର ଆଜ୍ଞା। ଓଏ ଯେ, କେନ୍ କାମ କଲେ ଭଲ୍ ହେବା? ଫାର୍ଷ୍ଟ କାଠ ଚିରି ଦେମା ବୋ, ଦୁଇ ଫାଲ, ପଛେ ଗୋବର ଫିକମା। ଠିକ୍ ଅଛେ, ଦେସି, ଫାର୍ଷ୍ଟ କାଠ ଚିରି ଦେବି। କେନ୍ କାଠ କି ଚିରବା କି କଲା ଆଡ଼େ ବଇଠା। କଲା ଇ ଆଙ୍ଗିଆ ଗୋଟେ ବି ତ ଯେନ୍ତାଟା ଯେ। ଓ, ଇଟା କେଁ, ଇଟା? ଖୁବ୍ ଲମ୍ବା ଦିଶୁଛେ ବୋ। କଲା ଇ କାଠ ବି ଏତେ ଓଜନ ଲାଗୁଛେ କେଁ? ଚିରି ଚୁରା ଦେମା, ଦୁଇ ଫାଲ କରିଦେମା, ଆର୍ କାଣା ଇତିନା ଆରୁ ଲେଟ୍ କରମା ଯେ। ଆରେ। ଦାଦା, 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 ଦାଦା। କାଣା ବୋ? କାଁ କରି ଆଇଛୁ ବୋ, ମୋର୍ ଡ୍ୟୁଟି କରବା ଜାଗା କେ? ଇଟା ମୁଇଁ ସ୍କୁଲ ଯାଉଛେ, 5 ଟଙ୍କା ଦିଅ, ଡଟ୍ ବିଟ୍ କିଣିବି। କେନ କେ ସ୍କୁଲ ଯାଉଛୁ? ଓଏ। ତୋର ଦୁଇ ଚୋଟ କରିଦେସି। ସ୍କୁଲ ଯାଉଛେ କାଁ? ପାଠ ପଢି କରି କିଏ ବଡ଼ ଲୋକ ହେଲା ନା ବୋ? ଏବେ ସେ ତମେ କାମ କରୁଛ, ଏମାନେ ତ ବଡ଼ ଲୋକ ହେଲେ ନା। ଓ ଯେ ବଡ଼ ହେଲା ଯେ କାଁ ହେଲା ବୋ? ତୁଇ ଆର୍ ବଡ଼ ହେବି ବୋଲଛୁ କାଁ? ଓଏ। ଓଏ ବୋଲୁଛେ। ବା, ରଖ, ବେଗ ରଖ। ନାଇଁ, ମୁଇଁ ସ୍କୁଲ ଯିବି, 5 ଟଙ୍କା ଦିଅ। ଆର୍ କହୁଛେ, ପିଲାକେ ଏବେ ଟୁଟି ନ ପୂଜି ଦେବି। ବେଗ ରଖ ଆର୍ ଗୋବର ଦୁଇ ଛାଟନା ହେବା, ଟିକେ ଫିକି ଦେବୁ ଯା, ତରା ନ ଯା। ମୁଇଁ ଗୋବର ଫିକଲେ ମୋର ଅପମାନ ହେବା। କାଁ ଅପମାନ ହେବା ବୋ? ରଖ, ମୁଇଁ ତ କରୁଛେ ନି ହେବାର। ସ୍କୁଲର ଲୋକମାନେ ମକେ ଚିଡ଼ାବେ। କେନ୍ ସ୍କୁଲର ଚିଡ଼ାବେ? ଏ ଆମର ସ୍କୁଲର। ହେବ ଛାଡ଼ ବୋ, ତୁଇ ରଖ ଆଗଲି, ରଖ। ରଖ, ରଖ। ନାଇଁ, ମୁଇଁ ଟିକେ ସ୍କୁଲ ଯିବା ଅଛି। ଆର୍ ସ୍କୁଲ ବଲା। ପୂଜି ଦେବି। 5 ଟଙ୍କା ଦେ, ଡଟ୍ କିଣିବି। 5 ଟଙ୍କାର କଥା କହୁଛେ, ଟଙ୍କା ହରି ନାଇଁ ନା ମକେ ବିଡ଼ି ପିଇବାକେ। ଛି। ତୁ ଆଇଲୁ ରେ ବୁଆ, ଘରେ ଥା ବୋଲା କେ ତୁଇ। ଯା, ତୁଇ ଯା, ଯା। କାଇଁ ଯିବି? 5 ଟଙ୍କାର କଥା କହୁଛେ, ଯା ରେ ଯା, ତୁଇ ଆଗଲି ଇଟା କାଁଟା ଛେଟନା ଧର ଆର୍ ଗୋବର ଗୁବର ଆନବୁ ଯା। ଫିକି ଫୁକା ଦେ ଇଆଡ଼େ। କାହିଁ ସେ ଆମକେ ଚେଟନା ଧର, ଚେଟନା ମୁଇଁ ଧରି ନାଇଁ ଜାନେ କି ରଖି ନାଇଁ ଜାନେ, ମୋକେ ପିଟବାକେ କହୁଛେ। ଯା, ଯା, ଗୋବର ଫିକବୁ ଯା। ନାଇଁ, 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 ମୁଇଁ ଗୋବର ନାଇଁ ଫିକେ, ଦିଅ ମୋକେ 5 ଟଙ୍କା ଦିଅ, ମୁଇଁ ବଡ଼ ଲୋକ ହେବାକେ ଯାଉଛେ। ରେ ମୋର ବୁଆ ରେ, 5 ଟଙ୍କା ମାଗି ଆଇଛେ, ତୁଇ ଯା ରେ ବୁଆ, ଗୋବର ଫିକ। ନାଇଁ, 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 ମୁଇଁ ଗୋବର ନାଇଁ ଫିକେ, ନାଇଁ। ତୋକେ କଇଲି, ଗୋଟେ ଥର କଇଲି, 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 ଗୋବର ଫିକବୁ ଯା। ତୁଇ ଯା, ଗୋବର ଫିକବୁ ଯା। କାନ୍ଦା କୁନ୍ଦି ନାଇଁ, ଗୋବର ଫିକବୁ ଯା, ବେଗ ରଖାରୁ। ଇ କାନ୍ଦା କୁନ୍ଦି ଭାଲ କରୁଛି ରେ ବୁଆ। କାନ୍ଦୁଛେ ବେଲେ ଅଡୁଆ କରିଦେବା ନା, ନଦୀ ଭୁଏଁ ଦେବା ନା, ଗାଁ ବୁଡ଼ି ଯିବା ନା। ଜୟସିଂ ଟିକେ ବୁଝାବୁଝି କରବି, ମୋର କାମ କଲା ବେଲେ ଡିଷ୍ଟର୍ବ କରିଦେଲା ଡ୍ୟୁଟି ବେଲେ। ଜୟସିଂ ତ ବୁଝବି ଟିକେ। କାଁ ହେଲା ରେ, ତୁଇ କାନ୍ଦୁଛୁ ରେ ଏନ୍ତା କରି? ତୁଇ କାନ୍ଦୁଛୁ? ତୁଇ କାଁଥି କାନ୍ଦୁଛୁ? ମୁଇଁ ତ ସ୍କୁଲ ଯାଇছি ବୋଲଲା କେ ତୁଇ ନାଇଁ ବୋଲଲୁ। ହେଥିର୍ ଗୁନ୍ ତ ମୁଇଁ ବି କାନ୍ଦୁଛେଁ, ତୁଇ କହେଲା କେ କାନ୍ଦି କାନ୍ଦି ଆଏଲା କେ ମୁଇଁ ବି କାନ୍ଦୁଛେଁ। ହଉ ଯେ, କାଁ ହେଲା କାନ୍ଦୁଛୁ ଏନ୍ତା କରି? ମୁଇଁ ସ୍କୁଲ ଯିବି। ଶୁନ୍ ଇଆଡ଼େ ଶୁନ୍, ତୁଇ କାନ୍ଦା କୁନ୍ଦି ଆର୍ ନାଇଁ କର୍ ନା। ହଁ, ହଁ, କହ। ତୋର ବଡ଼ ଦଦାକେ ଦେଖଲୁ କି ନାଇଁ? ହଏ। କେତେ ପାଠ ପଢ଼ିଥିଲା? ହଏ। ଲାଷ୍ଟ କେ କାମ କରିଗଲା। ହଁ, ଦେଖଲୁ କି ନାଇଁ? ହଏ, ହଏ। ଆର୍ ତୁଇ ପାଠ ପଢ଼ି ଯିବି ବୋଲଛୁ ବେ ଯେ, ଏଇଟା ଭଲ୍ କରୁଛୁ କେଁ? ଚାଲ୍ ମୋର୍ ସାଙ୍ଗେ କାମ କରବୁ। ମୁଇଁ ପାଠ ପଢ଼ବି ଆର୍ ମାଷ୍ଟର ହେବି ବୋଲଛେଁ। ମାଷ୍ଟର ହେବି ବୋଲଛେ। ଚାଲ୍ ବୋ, ମୋର୍ ସାଙ୍ଗେ କାମ କରବୁ, ଚାଲ୍। ତୋର ଦଦାକେ ଦେଖଲୁ କେନ୍ତା? ହଏ। ତ କେନ୍ତା ସେ? ମୁଇଁ ବନେ କର ପାଠ ପଢ଼ବି ଆର୍ ମାଷ୍ଟର ହେବି। ଆର୍ ଭଲେ କର। ତୋର ଦଦା କେନ୍ତା ଆର୍ ପଢ଼ଲା? ଖରାପ କର ପଢ଼ଲା କେଁ? ନାଇଁ। କେନ୍ତା ସେ? ଚାଲ୍ ମୋର୍ ସାଙ୍ଗେ ଛେଟନା ଭଇମୁ, ଚାଲ୍। ସେ ମନର୍ ଟିକେ ବୁଦ୍ଧି ନାଇଁ ଗେ, ମୋର୍ ଟିକେ ବୁଦ୍ଧି ଅଛେ। ଯା ତ ନା, ହେତ୍କି ବୁଦ୍ଧି ଅଛେ ବେଲେ ଗୋବର ଗୋଟେ ଛେଟନା ଫିକବୁ ଯା। ନାଇଁ, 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 ମୁଇଁ ଗୋବର ନାଇଁ ଫିକେ, ପାଠ ପଢ଼ବି ଆର୍ ମାଷ୍ଟର ହେବି। ଆର୍ ପାଠ ପଢ଼ାର କଥା, ମାଷ୍ଟର କଥା କହୁଛୁ କେଁ? ଗୋବର ଫିକବୁ ଯା ରେ ବୁଆ। ନାଇଁ, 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 ତୁଇ ତୋର ଦଦାକେ ଦେଖଲୁ କେନ୍ତା ହୋ, ଗଲା ଯେ ଭେଲେ କେ କମେ ଖାଇ। ହଏ, ହଏ, ଦେଖଲି। କେନ୍ତା ସେ? ତୁଇ ମୋର୍ ସାଙ୍ଗେ ଥା ଏବେ। ନାଇଁ, ନାଇଁ, ମୁଇଁ ସ୍କୁଲ ଯିବି। ତୁଇ ସ୍କୁଲର କଥା ନାଇଁ କହବ। ମୁଇଁ ସ୍କୁଲ ଯିବି। ସ୍କୁଲ ଯାଉଛେ କାହିଁନୁ? ସୁକେ ସୁକେ। ତୋର କାଁ ରେ? ତୁଇ ସ୍କୁଲ ନାଇଁ ଯିବୁ? ଆର୍ ସ୍କୁଲ ଯିବି ବୋଲଛେ କାଁ ବସ ତୁଇ? ମତେ ଟେନସନ କରିଦେଲୁ ନା। ସ୍କୁଲ ନାଇଁ ଯିବୁ ହେଲା ତୁଇ। ଏ ବେଲ କଣ? ହଁ, କାଁ ହେଲା ବୋ? ଏ, ତୋର ଭାଇ ଦିଲ୍ଲୀ ସେ ଚିଠି ପଠେଇଛେ ବୋ। ଚିଠି ପଠେଇଛେ? ହଁ, ଠିକ୍ ଅଛି, ଦେ ତ। ଧର, ଏବେ ପଠେଇଛେ ଏଇଟା। କାଁଟା ଦେଲୁ ବୋ? ଚିଠି ହେ, ଚିଠି ହେ ଦାଦା, ଏଇଟା। କେନ୍ ଆଡ଼େ, କେନ୍ ଆଡ଼େ? ପଠେଇଛେ। ହଏ ଯେ, ଶୁନ ନୁ। ହଁ। କେନ୍ ଆଡ଼େ ବାହାର କରମୁ ବୋ ଏଇଟା? ଏଦେ ଏଇ ବାଟ ଅଛେ ଯେ। ଏଦେ ଏଇ ବାଟ ଅଛେ। ଏଦେ। ଓ, ଠିକ୍ ଅଛେ ତାହେଲେ, ହଁ, ଠିକ୍ ଅଛେ। ମୁଇଁ ଯାଏସି ଏନ୍ତା ହେଲେ। ହଁ, ଠିକ୍ ଅଛେ ଆଜ୍ଞା। ହଉ ଦାଦା। ହଏ ଯେ ବୋ, ଇ ପେପର କାଁ କରସନ୍ ବୋ, ଭିତରୁ ବାହାରୁଛେ ଯେ ଏଇଟା? ଦେଖ, ଦେଖ, କାଣା ଲେଖା ହେଇଛେ ବୋ? ହଏ, ହଏ, ଲେଖା ତ ହେଇଛେ। ଓ ଯୋ, ମୁଇଁ କାଁ ପଢ଼ିଛେ କା ବୋ? ତୁଇ ତ ସ୍କୁଲ ସ୍କୁଲ ବୋଲଛୁ, ଧର ଟିକେ ପଢ଼ି ଦେଖ। ଦାଦା, ଇଟା ମଝିଆ ଦାଦା ଚିଠି ପଠେଇଛେ। ଚିଠି ବୋଲି କର ତ ଜାନସି ନା ବୋ, ପଢ଼ି କର ଦେଖା। ତୋର ଦାଦା ବୋଲି କର ବି ଜାନୁଛେ, ପଢ଼, କାଁଟା ଲେଖିଛେ, ପଢ଼। ପଢ଼, ପଢ଼। ମୋ ଲଭର ଅଛି। ବାଃ, ପିଲା ବାହାରକେ ଦେଶକେ ଭାଇ ଗଲା ରେ, ଲଭର ଗୋଟେ ବି ରଖିଦେଲା, ଟୁକିଲ ମୋର୍ ସାଙ୍ଗେ ଚକର ଚଲେଇ ଦଉଛେ। ପିଲା ଏତ୍କି ବରବାଦ ହେଇ ଗଲା କେଁ, ବାହାର ଦେଶକେ ଗଲା କେ, ବୁଆ, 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 ବୁଆ। ଓ, ବୁଡ଼େଇ ଦେଲା ବୁଆ ପିଲା ଗୋଟେ ଏଇଟା। ଠିକ୍ ଅଛେ, ଆଗକେ କାଁଟା ଲେଖିଛେ ପଢ଼ ତ। ମୁଇଁ ଗାଡ଼ି ଚେପି ହେଲି। ଇ ବୁଆ! ଗାଡ଼ି ଚେକା ହେଲା? ଏ ବୁଆ, ବୁଡ଼େଇ ଦେଲା ଇ ପିଲା, ଗାଡ଼ି ଚେକା ହେଲା ଏଇଟା। ଏ ବୁଆ ରେ, ବୁଆ ରେ। ଆରେ କାଁଟା ଲେଖିଛେ କା ବୋ, ଦେଖ ବୋ। ମତେ ଭୁଲି ଯିବ। ବୁଆ, ଟୁକେଲ ଗୋଟେ ପାଲା କେ ଭୁଲି ଯିବ ବୋଲୁଛେ। ଏ ବୁଆ ରେ, ବୁଡ଼େଇ ଦେଲା ପିଲା। ବଡ଼ ଦଦା କେ ସାନ ଭାଇ କେ ସୋର୍ ନି କରୁଛେ। ଛି। ତୁଇ ନାଇଁ କାନ୍ଦ ଗୋ, ତୁଇ ନାଇଁ କାନ୍ଦ। ତୁଇ ନାଇଁ କାନ୍ଦ, ନାଇଁ କାନ୍ଦ। ଏବେ ଇଜ୍ଜତ ଡାଉନ କରିଦେଲା ଆମର ବୋ। ନାଇଁ କାନ୍ଦ, ନାଇଁ କାନ୍ଦ, ତୁଇ ନାଇଁ କାନ୍ଦ। କାଁ ହେଲା ଦାଦା? କାଁ ହେଲା ତମେ କହ ତ ଛୁଏଁ? ସେ ମୋର୍ ଭାଇ ଗୋଟେ ଯାଇଥିଲା ବାହାର ଦେଶ୍ କେ କମେଇ ଖାଇ। ସେ ଟୁକିଲ ଗୋଟେ କେ ଧରି ଆନଲା ଏନ୍ତା ଲାଗୁଛେ ବୁଆ, ଲଭ୍ ଚକର ନ ପଡଲା। ହଁ, ଦେ, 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 ଇଟା ପଢ, ଇଟା ପଢ, ଇଟା ପଢ, ଇଟା ପଢ, ଦେ, ଦେ, ପଢ। ହଁ, ଠେକ୍ ତ। ଟିକେ ଏନ୍ତା ଧର ତ, ପୋଜିସନ ନ ଧର ରେ। ହଁ, ହଁ, ହଁ। ଟିକେ ବଡ଼ ବଡ଼, ହଁ। ତମର ଘରେ କାଁ ଅଛି? କାଁ ହେଲା, କାଁ? ଦେଖ ତ ଆଜ୍ଞା, ବାହାର କରୁଛେ ଗଦା ଗଦା। କାଁ କାଁ ସବୁ? ଆଜ୍ଞା, ଦେଖନ୍ତୁ ଆଜ୍ଞା, ଏଇ ଚିଠି ଗୋଟେ ପଠେଇଛେ, ଟିକେ ପଢ଼ନ୍, କାଁ ବୋଲି କରିଛେ, ଆପଣ ବି ଦେଖବେ ନା। ମୁଁ ତ ଦେଖିନି ଆଜ୍ଞା, ହେଥିରେ ଗନେ ତ। ଏ ଚିଠି କାଁ? ତ କାମ କର ବୋଲଲି କେମିତି, କାଁ କାନ୍ଦୁଛୁ କାଁ? ଗାଡ଼ି ଚକେଇଲି ବୋଲୁଛେ। ଗାଡ଼ି ଚକେଇଲୁ? କେନ୍ ଗାଡ଼ି ଚକେଇଲୁ? ତୁଇ ଗାଡ଼ି ଚକେଇଲୁ? ମୋର୍ ସେ ଯାଇଛେ ଯେ ବାହାର ଦେଶ କି। ଏ ଭାଇ, ତାକୁ ନେଇ କାନ୍ଦ, ମକେ ବି କାନ୍ଦି ଲାଗୁଛେ, ତାକୁ ନେଇ କାନ୍ଦ। ଏ, ର, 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 ର। ମୋର୍ ଆଁସୁର ଝରନା ବହି ଯାଉଛେ, ର, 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 ର। ଆଁସୁର ଝରନା ବହି ଯାଉଛେ ମୋର୍। ଦେଖ, ଦେଖ, ଦେଖ। କାର୍ ଲେଖିଛେ ଏଟା? ଏଟା ତୋର ଭାଇ ଲେଖିଛେ ଗା? ହଁ। ଏ ଦିଲ୍ଲୀ ଅଛି ଯେ, ହଁ। ପଠେଇଛେ। ଏଠି ଲେଖିଛେ ଏଟା, ମୁଁ ଭଲରେ ଅଛି। ସେ କହୁଛେ ମୁଇଁ ବନେ ଅଛେ ବୋଲୁଛେ। ଭଲ ଅଛି। ଭଲ ଅଛେ ବୋଲୁଛେ କେଁ? ହଁ, ଭଲ ଅଛି। ଆରି କେନ୍ ଟୁକୁଲ ଗୋଟେ ସାଙ୍ଗେ ଫସିଛେ, ମୋର୍ ଲଭର ଅଛେ ବୋଲୁଥିଲା। ତୁଇ ମୁରୁଖ, ତୋର ଭାଇ ମୁରୁଖ। ଆଗେ କାଁଟା କହ। ତୁଇ ମୁରୁଖ, ତୋର ଭାଇ ମୁରୁଖ। ପାଠ ତ ପଢ଼ା ନି, ତୁଇ ପାଠ ପଢ଼ନି କି ତୋର ଭାଇ ପାଠ ନି ପଢ଼େ। ହଏ ଆଜ୍ଞା, ହଏ। ହେଥିର୍ କେନ୍ତା ହଉଛି ଦେଖ। ହଁ, ଆଗଟା ମୁଁ ଭଲରେ ଅଛି ବୋଲୁଛେ, ଆଉ ମୁଁ ଗାଡ଼ି ଚଲଉଛି ବୋଲୁଛେ। ଓ, ଗାଡ଼ି ଚଲଉଛେ ବୋଲଲା କେଁ? ଗାଡ଼ି ଚଲଉଛି ବୋଲୁଛେ। ଇ ଚେକେଇ ହେଲା ବୋଲ ଦେଲା, ଦେଖନୁ। ଆରେ ମୁଇଁ କେନ୍ତା କର ପାଠ ପଢ଼ି ଯାଇତି ବୋଲି କରି। ହଁ, ଆଗଟା କାଁଟା ଆଜ୍ଞା? ଆଗଟା ଅଛେ। ଆଗଟା ଲେଖା ହେଇଛେ ଏଟା। ତମେ ଭଲରେ ଥିବ ଲେଖିଛେ, ତମେ ଭଲରେ ଥିବ ଲେଖିଛେ। ଭଲରେ ଥିବ ବୋଲି କର କେଁ? ଆର୍ ଭୁଲି ଯିବ ବୋଲ ଦୁ। ବେଟା, ଆ ବେଟା। ହଁ, ଆଜ୍ଞା। ଦେଖ, ତୁଇ ଦେଖ, ତୋର ଭାଇକେ ପାଠ ପଢ଼ା ଜାନଲୁ ତୁଇ। ଆଜ୍ଞା। ଗୋଟେ ଭାଇକେ ତୁଇ ପଠେଇଦେଲୁ ବିଦେଶକେ, ସେ କାମ କରି, ସେ କାମ କରି କରି ତାର ଜିନ୍ଦଗି ଖରାପ ହେଇଗଲା ଜାନଲୁ ତୁଇ। ହଏ। ତୁଇ ଆର୍ ଗୋଟେ ଭାଇକେ କାମ କର ବୋଲୁଛୁ, ଏଟା ଭଲ କଥା? ଏବେ ଦେଖ, ତାର ଗୋଟେ ଚିଠି ଲାଗି ଦେଖ, ପଢ଼ି ଜାନି ବୋଲି ଦେଖ, ପଢ଼ି ଜାନି ବୋଲି। ମୋର୍ ଭାଇ ମଲା ବୋଲି। ମଲା ବୋଲି ଜାନିବୁ। ଆଜ୍ଞା। ହେନ୍ତା ଭୁଲ ନି କରିବୁ ଜାନିବୁ। ହେଟା ପାଠ ପଢ଼ା। ହଁ। ବେଶୀ ନି ହେଲେ ବି ଗୋଟେ ପୁଲିସ ବାଲା ଉଠାବା, ବୋଲେ ମାଷ୍ଟର ଉଠାବା ଜାନିବୁ। ଠିକ୍ ଅଛେ ଆଜ୍ଞା, ମୁଇଁ କାଲକେରୁ ସ୍କୁଲ ପଠାବି ତମେ। କାଲକେରୁ ମୁଇଁ ସ୍କୁଲ ପଠାବି। ସ୍କୁଲ ପଠା। ହଉ। ହଁ, ଠିକ୍ ଅଛେ। ଠିକ୍ ଅଛେ ଆଜ୍ଞା, ହଁ। ସ୍କୁଲ ପଠାବୁ, ଠିକ୍ ହେଲା? ହଉ, ଠିକ୍ ଅଛେ। ହଁ, ଠିକ୍ ଅଛେ, ତୋର ଭାଇକେ ନେଇକରି ଯାବି। ହଁ, ଠିକ୍ ଅଛେ। ଠିକ୍ ଅଛେ, କାଲକେରୁ ସ୍କୁଲ ପଠାବି ତମେ। ସ୍କୁଲ ଯିବୁ ହେଲା, ଠିକ୍ ଅଛେ? ଯା। ଆର୍ ନାଇଁ କାନ୍ଦବୁ ନା? ହଁ। ଠିକ୍ ଅଛେ।